ଆଜ୍ଞା ନମସ୍କାର, ସ୍ୱାଗତ କରୁଛୁଁ ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜକା ଆଜ୍ଞା କଥା ହେମା ଯେ ସୋନାଲି କୁକୁଡ଼ା 100 ପଟ ରଖଲେ କେତେ ଖର୍ଚ୍ଚା ହେବା ଆଉ କେତେ ପ୍ରଫିଟ୍ ହେବା ଯେ। ତ ଯେନ୍ ମାନେ ସୋନାଲି କୁକୁଡ଼ା ରଖବାର୍ ଲାଗି ଇଚ୍ଛୁକ ଅଛ, ସେମାନଙ୍କର ଲାଗି ଭିଡ଼ିଓ ଏ, ତ ପୁରା ଲାଷ୍ଟ ତକ୍ ଦେଖୁନ୍। ତ ଆଜ୍ଞା ସୋନାଲି କୁକୁଡ଼ା ଆଜ୍ଞା ଦେଶୀ କୁକୁଡ଼ା ଟାଇପ୍‌ର ଆନ୍। ଦେଖୁନ୍, ଆପଣମାନେ ଯଦି ରଖବେ ବୋଇଲେ ହେତ୍କି ସ୍ମେଲ୍ ନା ଆସେ, ଗନ୍ଧା ଗନ୍ଧି ବି ନା କରେ। ଆଉର୍ ଆପଣମାନେ ଦେଶୀ ଖାନା ଦେଇକରି ବି ସେଟାକେ ରଖିପାରବେ। ତ ଆଜ୍ଞା ଇ କୁକୁଡ଼ାକେ ରଖବାର୍ ଲାଗି ସବୁଠୁ ଇମ୍ପୋର୍ଟାଣ୍ଟ କଥା ହେଲା ଆଜ୍ଞା ଯେ ଘର୍। ତ ଆଜ୍ଞା ଘର୍ ବନାବାରଟା ଯାହା ଯାହାର ଯଦି ଅଛେ, ୟାନି ଘର୍ ଖାଲି ପଡ଼ିଥିବାର ଘର୍ ଯାହାର ଅଛେ, ସେନୁ ବି ଜଣେ କରିପାରବା। ଆଉ ଯାହାର ଯଦି ଘର୍ ନାଇନ, ଘର୍ ବନାବାର୍ ଥି କେତେ କଷ୍ଟ ହେବା, ସେଥିର୍ ଲାଗି ଅଲଗା ଭିଡ଼ିଓ ବନା ହେବା, ଆପଣମାନେ ଦେଖିହେବେ। ଇଥି କଥା ହେମା ଯେ ଆଜ୍ଞା ସୋନାଲି କୁକୁଡ଼ା 100 ପଟ ରଖଲେ କେତେ ଖର୍ଚ୍ଚା ହେବା ଆରୁ କେତେ ଦିନ ଲାଗ୍‌ବା 1.5 କେଜି, 1 କେଜି ହେବାର୍ ଲାଗି, ସେ ବାବଦରେ ଇଥି କଥା ହେମା। ତ ଆଜ୍ଞା ସବୁ ଡିଷ୍ଟ୍ରିକ୍ଟରେ ଇତାର୍ ଛୁଆ ଅଲଗା ଅଲଗା ରେଟ୍ ରହେସନ୍। ସବୁ ଡିଷ୍ଟ୍ରିକ୍ଟରେ, ସବୁ ଏରିଆରେ ଅଲଗା ଅଲଗା ଛୁଆ ରେଟ୍ ରହେସନ୍। ତ ଧରି ନଉନ୍ ଆଜ୍ଞା, ଯଦି ଆପଣମାନେ ଗୁଟେ ଚିକ୍ସକେ 35 ଟଙ୍କା ଲେଖା ବି ଯଦି ଘିନଲେ ବୋଇଲେ, 100 ପଟ ଚିକ୍ସକେ ଆଜ୍ଞା ଆପଣଙ୍କୁ ପଡ଼ିଯିବା 3500 ଟଙ୍କା। ତ ଆଜ୍ଞା ଚିକ୍ସ ଘିନଲା ବେଲେ ଆପଣ ଦେଖିକରି ଘିନବେ ଆଜ୍ଞା, କାଁ କରିକି ବହୁତ୍ ସୁବିଧା ଅସୁବିଧା ଅଛେ କି ଡବଲ୍ FG chicks ଦେଇନେବା, ଚିକ୍ସରେ ବି ଠକାମି ହଉଛେ। ତ ଆପଣ ଠିକ୍ ହିସାବର୍ କୁକୁଡ଼ା ଚିଆଁ ଘିନନ୍ ଆଜ୍ଞା। ତ ଇତାକୁ ଆଜ୍ଞା 1.5 କେଜି ହେବାର୍ ଯାଏ ଆଜ୍ଞା ଇତାକୁ 3 କିଲୋ 100 ଗ୍ରାମ୍ ନୁ 3.5 କିଲୋ ଯାଏ ଇମାନେ ଫିଡ୍ ଖେଇନେବେ। ତାର୍ ମାନେ ଯେନ୍ ଦାନାଟା ଖାଇବେ, 1.5 କେଜି ହେବାର୍ ଯାଏ 3 କେଜି 100 ନୁ 3 କେଜି 500 ଗ୍ରାମ୍ ଯାଏ ଇମାନେ ଖେଇନେବେ। ତ ଆପଣମାନେ ସେ ହିସାବେ କାଲକୁଲେସନ୍ କରବେ ଦାନାରଟା ଆଜ୍ଞା। ଯଦି ଆପଣ ଯଦି ଘରର୍ ଦାନା ନାଇଁ ଖୁଏଇ କରି ଯଦି ଦାନା ମାର୍କେଟରେ ଯଦି ଘିନଲେ ବୋଇଲେ 30 ଟଙ୍କା, 40 ଟଙ୍କା, ହଁ, 25-30 ଟଙ୍କାକେ ଆପଣମାନଙ୍କୁ ମିଲିଯିବା ଆରାମସେ। ତ ଆଜ୍ଞା ଇ କୁକୁଡ଼ାରେ ଦେଖୁନ୍, ମୋର୍ଟାଲିଟି ବି ରହେବେ। ତ ମୋର୍ଟାଲିଟି ଧରିନଉନ୍ ପାଞ୍ଚ ପିସ୍ ଆଜ୍ଞା, 5% ମୋର୍ଟାଲିଟି ଧରିନଉନ୍। ଯଦି 5% ମୋର୍ଟାଲିଟି ଧରବେ ବୋଇଲେ ଆପଣଙ୍କର୍ ନୁ 100 ବାର୍ଡ଼ ଯେନ୍ ଘିନିଥିବେ, 95 ବାର୍ଡ଼ ରହେବେ। ତ 95 ବାର୍ଡ଼ ଆଜ୍ଞା ଇଣ୍ଟୁ 300, 350, 95ଟା ଯଦି ସୋନାଲି କୁକୁଡ଼ା ରହେଲେ ଆଜ୍ଞା, ଆଉ 1.5 କେଜି ହେବାର୍ ଯାଏ 3 କେଜି 500, 3.5 କେଜି ତାର୍ ମାନେ ଫିଡ୍ ଖେଇଲେ ବୋଇଲେ ଟୋଟାଲ୍ ଆପଣଙ୍କୁ 332 କେଜି ଫିଡ୍ ଲାଗ୍‌ବା 95 ପଟ୍‌କେ ଆଜ୍ଞା, 1.5 କେଜି ହେବାର୍ ଯାଏ। ତ ଆଜ୍ଞା ଆପଣଙ୍କୁ ଇନୁ ହିସାବ୍ କରିନଉନ୍ ଯେ 332 କେଜି ଫିଡ୍ ଯଦି ଖେଇଲେ ବୋଇଲେ 30 ଟଙ୍କା ହିସାବେ ଆଜ୍ଞା ଟୋଟାଲ୍ ଆପଣଙ୍କୁ 9960 ଟଙ୍କା ପଡ଼ିଯିବା ଇନୁ। ତ ଆଜ୍ଞା ଦେଖୁନ୍, ଆପଣ ଯଦି ରଖବେ ବୋଇଲେ ତ ସବୁ ଆମକୁ ସଫା କରବାର୍‌କେ ପଡ଼ବା, ଠିକ୍ ହିସାବେ ଦାନା ବି ଦେବାର୍‌କେ ପଡ଼ବା। ତ ଆଜ୍ଞା ଇତାକେ ଭ୍ୟାକ୍ସିନ୍ ବି ଲାଗ୍‌ବା, ଭ୍ୟାକ୍ସିନ୍ ଯେ ଆମେ ଟାଇମ୍‌ରେ ଦେବାର୍‌କେ ପଡ଼ବା। ତ ଭ୍ୟାକ୍ସିନ୍ ଦେବାର୍ ଜରୁରୀ ଏ, କାଁ କରିକି ଆଜ୍ଞା ଦେଖୁନ୍, ଭ୍ୟାକ୍ସିନ୍ ଯଦି ନାଇଁ ଦେମା ବୋଇଲେ ଜଣେକେ ଯଦି ସେ ବେମାର୍‌ଟା ହେଇଗଲା ବୋଇଲେ ଧୀରେ ଧୀରେ କରି ସମକୁ ହେଇଯିବା ଆର୍ ସବୁ ମୋର୍ଟାଲିଟି ହେଇଗଲେ ଆମର୍ ଲସ୍ ହେଇଯିବା। ତ ଆଜ୍ଞା ଗୁଟେ ଭ୍ୟାକ୍ସିନ୍ ଦେବାର୍‌ଟା ଆମର୍ ବହୁତ ଇମ୍ପୋର୍ଟାଣ୍ଟ ଏ ସୋନାଲି କୁକୁଡ଼ାରେ। ତ ଯଦି ଆଜ୍ଞା ଭ୍ୟାକ୍ସିନ୍ ଖର୍ଚ୍ଚା ଦେଖମା ବୋଇଲେ ଆଜ୍ଞା ଭ୍ୟାକ୍ସିନ୍ ଖର୍ଚ୍ଚା ଧରୁନ୍ 300 ଟଙ୍କା, ତିନିଟା କି ଚାରିଟା ଭ୍ୟାକ୍ସିନ୍ ଆମକୁ ଯେନ୍ ଲାଗ୍‌ବା, 300 ଟଙ୍କା ଆମକୁ ଭ୍ୟାକ୍ସିନ୍ ଖର୍ଚ୍ଚା ଲାଗ୍‌ବା। ତାପରେ ଆଜ୍ଞା ଯେନ୍ ବ୍ରୁଡ଼ିଂ ବେଲେ, ତାପରେ ବାକି ବେଲେ ବି ଯେନ୍ ଆମର୍ ଟେମ୍ପରେଚର୍ ମେଣ୍ଟେନ୍ କରବାର୍ ଯେନ୍ ଲାଇନ୍ ଫାଇନ୍‌ର ଲାଗି ଧରିନିଅନ୍ 500 ଟଙ୍କା ଲାଗ୍‌ବା ଆଜ୍ଞା, 500 ଟଙ୍କା ଲାଗ୍‌ବା। ତାପରେ ଆଜ୍ଞା ଆମେ ଯେନ୍ ଦାନା ଦେମା, ଡ୍ରିଙ୍କର୍, ଫିଡର୍, ଲିଟର୍ ମ୍ୟାନେଜମେଣ୍ଟର ଲାଗି ଆଜ୍ଞା ଧରିନିଅନ୍ ଆପଣମାନଙ୍କୁ 200 ଟଙ୍କା ଲାଗ୍‌ବା ଆଜ୍ଞା। ତ ଆଜ୍ଞା ଇ ସବୁକେ ଯେତେବେଲେ ଯଦି ଆମେ ହିସାବ୍ କର୍ମା ମାସେ, ତାର୍ ମାନେ ଆମର୍ ସବୁ ଖର୍ଚ୍ଚାକେ ଯେତେବେଲେ ହିସାବ୍ କର୍ମା ଆଜ୍ଞା, 75ନୁ 80 ଦିନ୍ ଭିତରେ ଚିକ୍ସ ତ ଆଜ୍ଞା ଆମର୍ ରେଟ୍ ପହେଲା ଚିକ୍ସ ଆମକୁ ପଡ଼ିଯିବା 3500 ଟଙ୍କା। ତାପରେ ଫିଡ୍ ଦାନା ଯେନ୍ଟା ଖର୍ଚ୍ଚା ହେଇଥିବା ଆଜ୍ଞା, ଯଦି ମାର୍କେଟରେ ଦାନା ଯଦି ଘିନିକରି ଖୁଆଲା ବେଲେ ଦାନାର୍ ଖର୍ଚ୍ଚା ଆଜ୍ଞା 900, ସରି, 9960 ଟଙ୍କା ପଡ଼ବା। ଭ୍ୟାକ୍ସିନ୍ ଆର୍ ମେଡ଼ିସିନ୍ ବି ଯୁଡ଼ି ନଉନ୍ ଆଜ୍ଞା ସେଠି 300 ଟଙ୍କା। ତାପରେ ଇଲେକ୍ଟ୍ରିକ୍ ବିଲ୍ 500 ଟଙ୍କା ଆଜ୍ଞା। ତାପରେ ଲିଟର୍ ମ୍ୟାନେଜମେଣ୍ଟ ସିଷ୍ଟମ୍‌ରେ ଆମର୍ ଯେନ୍ ଡ୍ରିଙ୍କର୍ ଫିଡର୍ ଗୁଟେ ଯୁଡ଼ି ଯେନ୍ ଘିନା ପଡ଼ବା, ଯେତେ ଲାଗ୍‌ବା 200 ଟଙ୍କା ଧରିନଉନ୍ ଆଜ୍ଞା। ଟୋଟାଲ୍ ଆମର୍ ପ୍ରଡକ୍ସନ୍‌ର କଷ୍ଟ୍ ହେବା ଆଜ୍ଞା, ଟୋଟାଲ୍ କଷ୍ଟ୍‌ଟା ଆମର୍ 14,460 ଟଙ୍କା ହେବା, 100ଟା ଯଦି ସୋନାଲି କୁକୁଡ଼ା ରଖଲା ଆଜ୍ଞା। ତ ଆଜ୍ଞା 100ଟା ଯଦି ସୋନାଲି କୁକୁଡ଼ା ରଖମା ବୋଲେ ଏଇଟା ହେବା ଆଜ୍ଞା। ତ ସେଥି ଫେର୍ ଆପଣମାନେ କେନ୍ତା ରଖ୍ବେ, କେନ୍ତେ କରି ରଖ୍ବେ, ସେଟାକେ ଠିକ୍ ହିସାବେ ରଖ୍ଲେ ଯାକି। କାଁ କରିକି ଯଦି ଠିକ୍ ହିସାବେ ଯଦି ନାଇଁ ରଖ୍ବେ ବୋଲେ ବହୁତ୍ ଡିଜିଜ୍ ଲାଗ୍ବାର୍ ପ୍ରୋବ୍ଲେମ୍ ହେସି। ତ ଆଜ୍ଞା, ତାପରେ ମାର୍କେଟିଂର ଦେଖ୍ମା ଆଜ୍ଞା। ଯଦି ଆଜ୍ଞା ମାର୍କେଟିଂ ଦେଖ୍ମା ବୋଲେ ଆଜ୍ଞା, ମାର୍କେଟ୍ରେ ଦେଖୁନ୍, ଲୋକାଲ୍ରେ ଯଦି ସୋନାଲି ବିକ୍ଲେ 300 ଟଙ୍କା ଯାକ ପଲେଇ ଯାଉଛେ। ହେଲେ ଯଦି ଆମେ ବେପାରୀକୁ ଦେମା, ଯଦି ସବୁକେ ପାରେଥି ଯଦି ବିକ୍ମା ବୋଲେ ଆଜ୍ଞା, ଆମକୁ 250 ଟଙ୍କା, 240, 250 ହେନ୍ତା ମାର୍କେଟ୍ରେ ଯିବା। ତ ଆଜ୍ଞା, 250 ବି ଯଦି କେଜି ପିଛା ବିକ୍ଲେ ବି ଆମର୍ 95 ପଟ୍ କୁକୁଡ଼ାକେ, ଯେନ୍ 95 ପଟ୍ କୁକୁଡ଼ା ଥିବେ, ସେଟା ତ 3.5 କେଜି ଯଦି ଦାନା ଖାଇଥିବେ ବୋଲେ, 1.5 କେଜି ଲେଖା ଧରୁନ୍ ଆଜ୍ଞା, 80 ଦିନରେ, 80-85 ଦିନରେ 1.5 କେଜି ଲେଖା, ତ 95 ଇଣ୍ଟୁ ଆଜ୍ଞା 1.5 କେଜି କୁକୁଡ଼ା, ତ ସେଟା ଆଜ୍ଞା ଟୋଟାଲ୍ ହେବା ଆମର୍ 142 କେଜି ଟୋଟାଲ୍ ମିଟ୍ ହେବା ଆଜ୍ଞା। 142 କେଜି ଇଣ୍ଟୁ 250 ଯଦି କର୍ମା ବୋଲେ ଆମକୁ 35,000 ଟଙ୍କା ହଉଛେ। ତ 35,000 ଟଙ୍କା ଯେନ୍ ହଉଛେ ଆଜ୍ଞା, ଇଟା ଆମକୁ 75 ନୁ 85 ଦିନ ଭିତରେ ହଉଛେ। ଆମର୍ 250 ଲେଖା ଯଦି ବିକ୍ମା ବୋଲେ 35,500 ଟଙ୍କା ହଉଛେ। ତ ଆଜ୍ଞା, 35,500 ଟଙ୍କାଟା ଆଜ୍ଞା ଆମର୍ ପ୍ରଫିଟ୍ ନୁହେସେ, ଆମର୍ ଟୋଟାଲ୍ ହେ। ଇଥି ଫେର୍ ଆମର୍ ଖର୍ଚ୍ଚା ଅଛେ, ଯେନ୍ ଆମର୍ ଖର୍ଚ୍ଚା କଷ୍ଟ୍ଟା ହେଇଛେ, ସେ ଖର୍ଚ୍ଚା ଅଛେ। ତ ସେ ଖର୍ଚ୍ଚାଟା ଆଜ୍ଞା ଆମର୍ 14,060, ହଁ, 14,060 ଏଥି ମାଇନସ୍ କରବାକେ ପଡ଼ବା ଆଜ୍ଞା, 35,000 ନୁ। ଯଦି 14,460 ଟଙ୍କା ଯଦି ମାଇନସ୍ କର୍ମା ବୋଲେ ଆଜ୍ଞା, ଆମକୁ 21,040 ଟଙ୍କା ପ୍ରଫିଟ୍ ହଉଛେ। ତ ଆଜ୍ଞା, 21,040 ଟଙ୍କା ଯେନ୍ ପ୍ରଫିଟ୍, ଇଟା ଆଜ୍ଞା ଦେଖୁନ୍, ଆପଣ ସବୁ କାଟି କରି, ତ ଆପଣ ଇଟା 85 ଦିନରେ, ମାନେ 75 ନୁ 85 ଦିନ ଭିତରେ ଆପଣ 21,040 ଟଙ୍କା ଇଟା ପ୍ରଫିଟ୍ ପାଇବେ। ତ ଆଜ୍ଞା, ଇଥି ଆପଣ ଯଦି ପ୍ରପର୍ ଭ୍ୟାକ୍ସିନ୍ କଲେ, ପ୍ରପର୍ ସବୁ କଲେ ବୋଲେ ଆପଣ ଇଟା ପାଇପାରବେ। ଆଉ ଗୁଟେ କଥା ଆଜ୍ଞା, ଯଦି ଆପଣ ଦାନା ନାଇଁ କିଣି କରି ଯଦି ଫ୍ରି ରେଞ୍ଜରେ କରିବେ ବୋଲେ ଆପଣ ଆଉ ଲାଭ ବି ପାଇପାରବେ। ତ ସୋନାଲି କୁକୁଡ଼ା ଆଜ୍ଞା ଦେଶୀ ଭଳିଆ ଲାଗ୍ସି, ତ ଇତାର ମାର୍କେଟିଂ ବି ବଢ଼ିଆ ହେ, ମାର୍କେଟିଂ ବି କିଛି ଅସୁବିଧା ନାଇଁ ନ, ଆରାମସେ ଆପଣ, ବହୁତ ବଢ଼ିଆ ମାର୍କେଟ୍ରେ ବି ଚାଲୁଛେ। ଆଉ ଯଦି ମାର୍କେଟିଂ ଯଦି କାହାକେ ଅସୁବିଧା ସୁବିଧା ହଉଛେ ବୋଲେ ଡିସ୍କ୍ରିପ୍ସନ୍ରେ ଆମର୍ ନମ୍ବର ଥିବା, ଆପଣମାନେ କଲ୍ କରବେ। ତ ଆମେ ସେଥି ସୁବିଧା ବି କରିପାରମୁ ଆଜ୍ଞା। ତ ୱେଷ୍ଟର୍ଣ୍ଣ ଓଡ଼ିଶା ତରଫନୁ ଆମେ ହେଲ୍ପ କରିପାରମୁ ଆଜ୍ଞା। ତ ଆଜ୍ଞା, ଆପଣମାନଙ୍କୁ 100ଟା ସୋନାଲି ବାର୍ଡ଼ର କୁକୁଡ଼ା କେନ୍ତା ଲାଗଲା? ଆପଣମାନେ ଲକଡାଉନରେ ବି ଆପଣ ଇଟା ଷ୍ଟାର୍ଟ କରମି ବୋଲି ଭାବୁଛନ୍ ବୋଲେ କରିପାରବେ। ଆଉ ଆଜ୍ଞା, ଯେନ୍ ମାନେ ଦାନା ନିଜେ ଘରେ ତିଆର୍ କରି କରି ଦେଇପାରବେ ଆଜ୍ଞା, ସେଟା ବହୁତ ବଢ଼ିଆ ଆଏ ଆଜ୍ଞା। ଆର୍ ଆପଣମାନେ ଯଦି ଇଜିଲି ଯଦି ଆମର୍ ଗାଁ ଗହଲିରେ ଯଦି ବିକଲେ ବୋଲେ ଆରାମସେ 300, ଆମର୍ ଦେଶୀ ଭାବରେ ବି ଯିବା, 300 ଟଙ୍କା ଉପରେ ଯିବା। ତ ଆପଣମାନେ ଆଉ ବି ପ୍ରଫିଟ୍ ପାଇପାରବେ ଆଜ୍ଞା। ତ ଇଟା 85 ଦିନରେ ଆଜ୍ଞା, ଇଥି ଯେନ୍ତି କି ଆପଣମାନଙ୍କୁ ଟାଇମ୍ ବି ନାଇଁ ଲାଗେ ଜହ, ତାର୍ ମାନେ ବହୁତ କମ୍ ଟାଇମ୍ ଲାଗ୍ବା ଆଜ୍ଞା। କମ୍ ଟାଇମ୍ ବୋଲେ କାଣା କି ଆଜ୍ଞା, ଆପଣ ଦେଖୁନ୍, ସକାଲେ ଥରେ ଆର୍ ବେଲେ ବେଲେ ଥରେ, ଦୁଇ ଟାଇମ୍ ଏନ୍ତା ଆପଣମାନଙ୍କୁ ଟାଇମ୍ ଦେବାର୍କେ ପଡ଼ବା। ଆର୍ ଛୋଟ୍ ଚିକ୍ସ ଆନଲା ବେଲେ, ବ୍ରୁଡ଼ିଂ ବେଲେ ଆପଣମାନଙ୍କୁ ଟିକେ ଟାଇମ୍ ଦେବାର୍କେ ପଡ଼ବା, ନାଇହେଲେ ବାକି ବେଲେ ଟାଇମ୍ ଦେବାର୍କେ ନାଇଁ ପଡ଼େ ଆଜ୍ଞା। ତ ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା, ଆମକୁ କମେଣ୍ଟ କରବେ ଆଜ୍ଞା। ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଯେନ୍ଥିର୍ ଲାଗି ଆମେ ମୋଟିଭେଟ୍ ହେମୁ ଆଉ ଏନ୍ତା ଭଲ୍ ଭଲ୍ ନୂଆ ଭିଡ଼ିଓ ମାନେ ଆପଣଙ୍କର ଟିକେ ନେଇକରି ଆସ୍ମୁ। ତ ରହିଲୁ ଆଜ୍ଞା, ନମସ୍କାର।